ଜୁହାର ସମସ୍ତଙ୍କୁ, ସ୍ୱାଗତ କରୁଛେଁ ମୋର ଆଉ ଗୁଟେ ନୂଆ ଭ୍ଲଗ୍‌ରେ। ଆଉ ଆଜି ମୁଇଁ ଗୁଟେ ଛୋଟିଆ ଭିଡିଓଟେ ଦେଖାମି, ଯେନ୍ଟା ଆମ ଘରର ଭୁଜିର ଏ। ତ ଚାଲ, ଏବେ ସକାଲର 7 ବାଜିଛେ, ଆଉ ଦେଖ କାଣା ଚାଲିଛେ ଆମ ଘରେ ଯେ। ଏଟା ମୋର୍ ବହେନ ଏଟା କମଲ ଚେଉଁଥୁଛେ, ଉଠୁନ୍ ସାର୍ ଏଟା ବେଡ୍‌ରେ। ଏଟା ମଉସା ମାଉସୀ, ଏଟା ହଉଛନ୍ ମୋର୍ ମାଉସୀ, ଆଉ ଏଟା ହଉଛନ୍ ମୋର୍ ମଉସା, ଏଟା ବିନ୍ସ କାଟୁଛନ୍। ଏଟା ମୋର୍ ମା, ଆଉ ଏଟା ଆମର୍ ବାରି ରନ୍ଧା ବଢ଼ା ହଉଛେ। ଏଟା ଭାତ ବସିଛେ, ଇଆଡ଼େ ପୁରୀ ଛାନୁଛନ୍, ସେଟା ମୋର୍ ବଡ଼ ବାପା ବସିଛନ୍। ଏଟା ଦେଖ, ଗରମ ଗରମ ପୁରୀ ଏଟା ପୁରୀ ଠାରୁ ଭାଇମାନେ। ଏଟା ଇଆଡ଼େ ପୁରୀକେ ବେଲୁଛନ୍। ଇଆଡ଼େ ପରିବା ପତର କଟା ଚାଲିଛେ, ପୁଟଲ ଏମାନେ କଟା ହଉଛେ। ଏଟା ମୋର୍ ବଡ଼ ବାପା, ଶୀତ ଲାଗୁଛେ ଯେ ଏଟା ମଙ୍କି କ୍ୟାପ୍ ପିନ୍ଧିକରି ବସିଛନ୍, ଖାନା ବାନା ଦେଖୁଛନ୍ ସବୁ। ଇଆଡ଼େ ଯେ ଦାଲ୍ ବନା ହଉଛେ। ଏଟା ପାନି ଆସଲା ଏବେ। ଏଟା ହଉଛେ କୁନାଲ, ଏଟା ହଉଛନ୍ ମୋର୍ ନନା, ଯେ ଏଟା ପାଏନ୍ ଦଉରଉଛନ୍। ଏଟା ହଉଛେ ମୋର୍ ବଡ଼ ଭାଇ, ଠିକ୍ ସେ ଦେଖିଥ। ଏଟା ପାଏନ୍ ଆନୁଛନ୍ ସିଆଡ଼ୁ ଗାଡ଼ିରୁ, ସିଆଡ଼େ ଗାଡ଼ି ଲାଗିଛେ। ଆଉ ଏଟା ହଉଛେ ପୁରା ସାନ୍‌ଟା, ଦେଖ। ଏବେ ମୁଇଁ ଗାଧି ସାରିଲିନ, ଆର୍ ଦେଖ ଆମ ଘରେ କାଣା ଚାଲୁଛେ, ଚାଲ ଦେଖଉଛେ। ଇଆଡ଼େ ଦେଖ, ବଡ଼ ଭାଇ ତାର୍ କାମ୍ ନି ସାରବାର୍ ତାର୍। ଆଉ ଇଆଡ଼େ ମା ଏଟା ରେଡି ହଉଛନ୍, ଇଆଡ଼େ। ଏଟା ମୋର୍ ମାଉସୀ, ଇଟା ହଉଛନ୍ ଛୋଟ ନାନା, ନାନା କମ୍ ବୁହେନ୍ ବେଶୀ। ଏଟା ମୋର୍ ମାଉସୀ, ଏଟା କାଣା ଗୁଟେ ଭାଜୁଛନ୍, ଏଟା କାଜୁ, କାଜୁ। ଏଟା ହଉଛନ୍ ମୋର୍ ବଡ଼ମା, ଆଉ ଏଟା ଭୁଜିର ଲାଗି ଆସିଛନ୍। ଏଟା ଇଏ ଏବେ ଉଠିଛେ ଶୋଇକରି। ଏଟା ଆମର୍ ବୁଢ଼ୀ, ମୋର୍ ଦିଦି। ପ୍ରୀତି ନାନା ବୁର୍ଲାରୁ ଆସିଛନ୍ ଯେ। ନମସ୍କାର। ନା ନି ଜାନି। ହ୍ୟାଲୋ। ଅସୀମ। ଠିକ୍ ଅଛେ। ଏଇଟା ମୋର୍ ଭାବି, ଏଟା ଗାଧି ବୁଡ଼ି କରି ଏଟା ରେଡି ହେଇଗଲେନ ଏଟା ସକାଲୁ ସକାଲୁ। ଏଟା ଆମର୍ ମିକି ଭାଇ ଯେ ରନ୍ଧା ବଢ଼ାରେ ସାହାଯ୍ୟ କରୁଛେ। ପୁରୀ ହେଇଗଲାନ, ଏଟା ସବ୍ ଜଲଖିଆ କରୁଛନ୍, ଖାଇ ବି ଦେଲେନ। ଓଇ, ଖାନା ଦେଖା। ମୋର୍ ମା ଓ ଏଟା ଟିକେ ଅନ୍ଧାର ଦିଶୁଛେ ଘର୍। ଏଟା ମୋର୍ ମା ମାସିଟା ପୁରା ମ୍ୟାଚିଂ କରିଛନ୍ ଦୁଇ ବୁହେଁ। ଏଟା ପିଆଜ ପୁଜି ମସଲା ମୁସଲି ଏଟା କରୁଛନ୍। ଏ ପୁରା ଖରା ପଲେଇ ଆଲାନ, ଆର୍ ରନ୍ଧା ବଢ଼ା କେତେ ତକ୍ ଯାଇଛେ ଦେଖଉଛେଁ। ଏଟା ପିଆଜ କଷା ହଉଛେ, ଇଆଡ଼େ ମାଂସ, ଇଆଡ଼େ କାଣା ହଉଛେ? ଏଟା ଭାତ ପାନ୍ ବସା ହେଇଛେ ଇଆଡ଼େ। ଏଟା ସବୁ କାଟି କୁଟା କରି ରଖିଦେଲେନ। ଆମର ଆଜ୍ଞା ମାନେ ରାନ୍ଧୁଛନ୍ ଏଟା। ହଉଛନ୍ ମୋର୍ ନିତା ନନା, ଏଟା ମୋର୍ ସଞ୍ଜିତ ମାମୁ। ପୁରା ରେଡି ଫେଡି ହେଇକରି ପଲେଇ ଆସଲେନ। ଆକାଶ ପଲେଇ ଆଇଲେନ, ଇଆଡ଼େ ନିହାର ଆଇଲେନ, ଇଆଡ଼େ ପାଣିଗ୍ରାହୀ ବାବୁ ଆମର। ଇଆଡ଼େ ଏଟା ମୋର୍ ବଡ଼ମା ଏଟା ଖାଉଛନ୍ ଜଲଖିଆ। ଇଆଡ଼େ ଦୁଇଟା ଦାଦା ଏଟା ଖାଉଛନ୍। ଏଟା ଚୌକି ମାନେ ଏଟା ପକା ହଉଛେ ସବୁଆଡ଼େ ଠିକ୍ କରି କରି। ଏଟା ହଉଛନ୍ ମୋର୍ ସାନ୍ ଦାଦା। ଦାଦା, ଦାଦା। ତୁଇ ବି ନଉଛୁ ବୋଲି ଇହାଦେ ଶୁନ। ହେଁ। ଏଟା ହେଲେ ଆମ ଘରକେ। ଏଇଟା ଦେଖ, ଇଏ ଖାଉଛି ଏବେ ଖାଦ୍ୟ। ହେଁ? ସବୁଠୁ ବଡ଼ ନାନୀ ଏବେ ଖାଉଛି। ଖାଉଛି ସେ ଏବେ, ରେଡି ହେଇକି ଖାଉଛି। ଏଟା ମୋର୍ ମାଉସୀ ଏଟା ଖାନା ଏଟା ବାଢୁଛନ୍, ମୋର୍ ନନା ଏଟା ଖାନା ଦଉଛନ୍। ମୋର୍ ପୁତ୍ରା ଏଟା। ସବକୁ ହ୍ୟାଲୋ, ହ୍ୟାଲୋ। ଆଜି ଆମର ବିଶାଲ, କୁନାଲ ଆଉ ସୋନାଲ ଲାଗି ବହୁତ ବଡ଼ ଦିନ ହେ। ଆମେ ତାକର୍ ଲାଗି ବହୁତ ଖୁସି। ଆଉ ସେ ଆଜି ବାପ୍ଟିଜମ ନେବାର୍ ଲାଗି ଯାଉଛନ୍। ଆମେ ବି ତାଙ୍କର ସାଙ୍ଗେ ଆନନ୍ଦିତ ଅଛୁ। ଆଉ ସମସ୍ତେ ସେମାନଙ୍କୁ ଆଶୀର୍ବାଦ କରୁନ୍, ସେମାନଙ୍କର ଜୀବନ ଏନ୍ତା ପ୍ରଭୁମୟ ହଉ, ସେନ୍ତା ସବୁବେଳେ ବ୍ଲେସ୍ କରୁନ୍। ଧନ୍ୟବାଦ। ଧନ୍ୟବାଦ। ଏଟା ମୋର୍ ମାମୁଁ ଆର୍ ଏଟା ମୋର୍ ସାନ୍ ଦାଦା ଏଟା ଖାଉଛନ୍, ଜଳଖିଆ କରୁଛନ୍। ଇଆଡ଼େ ସୋନାଲ ଆଉ ନିତା ନା ଦେଖ ଖାଉଛନ୍। ଇଆଡ଼େ ମୋର୍ ମଉସା ଏଟା ଜଳଖିଆ କରୁଛନ୍। ଇଆଡ଼େ ମାଉସୀ ଠିଆ ହେଇଛନ୍। ଡାଲିଟା ପୁରା କମ୍ପ୍ଲିଟ୍ ହେଇଗଲାନ। ରେଡି ହେଇସାରିଲା ପରେ କିଛି ଏନ୍ତା ଦିଶୁଛେ। ଏଟା କାଣା, କସ୍ତୁରୀ ମେଥି? ଇଆଡ଼େ ଏଇ ଭାଇ ଏଟା ମାଂସର ଲାଗି ତ, ମାଂସର ଲାଗି ଏଟା ପିଆଜ ଏଟା କଷୁଛ ତ? ହଁ, କଷା ହଉଛେ। ଆଉ ମୋର୍ ଦିଦି ଏଟା ଖରାରେ ଏଟା ବସିଛନ୍, ଖରା ତାପୁଛନ୍। କୁନାଲ ଏଟା ଖାଉଛେ, ଏଟା ଚିଣ୍ଟୁ ଦା ଏଟା ଖାଉଛେ। ଆଉ ତାଙ୍କର ଶ୍ୱଶୁର, ଆମର ସାଇ ବାବୁ ଏଟା ଆସଲେ। ଏବେ ଆମେ ଜଲଖିଆ କର୍ମା ଏ ଜାଗାନ। ଯେନ୍ ଭାଇକେ ଏଟା ଜୁଗିଥିଲୁ, ସେ ବି ଆଇଲେ ସାହିଲ। ଏବେ ଆମେ ଜଲଖିଆ ଖାମା। ଚଲ, ଚଲ, ଚଲ। ଏଟା ଆମର ଚିକେନ ଆଲା। ଏଟା ଗୋଲ୍ଡି ଭାୟା। ଆରୁ ଭାୟା, ମନୋଜ ଭାୟା ପଲେଇ ଆଇଲେ। ଆଜିର ମୁଖ୍ୟ ଆକର୍ଷଣ। ପରୀକ୍ଷା ହେବା। ଏଟା ଆମର ଚର୍ଚ୍ଚରେ ଅଛନ୍, ଏତ୍କିଟେ ଲୋକ ଦେଖ, କପଡ଼ା ଲତା ଧରିକି। ଏଟା ଦେଖ, କେତେ ଲୋକ ଏଟା ଅଛନ୍। ଏଟା ମୋର ପୁରା ଫ୍ୟାମିଲି ହେ। ଏଟା ସମସ୍ତେ, ଏଟା ଫଟୋ ସେସନ୍ ଚାଲିଛେ। ଇଆଡ଼େ ଦେଖ, ଇଆଡ଼େ ଏଟା ସବୁ ଖାଇ ପିଇ ସାରିକରି ଏଟା ସବୁ ଏଟା ଫଟୋ ଭିଡ଼ିଓ ଏଟା କରାହଉଛେ। ଏ ଦେଖ, ଏଟା ମୋର ସାଙ୍ଗମାନେ ବସିଛନ୍, କାମ ଧନ୍ଦା କରି ସାରିଲେନ, ଖାନା ପିନା ଆମର ଫ୍ୟାମିଲି ଏଟା ଭୋଜି ଭୁଜା ସରଲାନ। ଏଟା ଗୁଟେ ଗ୍ରୁପ୍ ଫଟୋର ଲାଗି ଏଟା ସବୁ ବସିଛୁ। ଏଟା ଦେଖ, ମୋର୍ ଦିଦି ଆଉ ଅଧା। ସମସ୍ତେ ଆସି ସାରିଲା ପରେ ଗୁଟେ ଫ୍ୟାମିଲି ଫଟୋଟେ ନେସୁଁ, ଆଉ ତାପରେ ମୋର୍ ମାମୁଁ ଘରର୍ ସାଙ୍ଗେ ଗୁଟେ ଫଟୋ ସୁଟ୍, ଆଉ ନନ୍ଦ ପରିବାର ସାଙ୍ଗେ ଗୁଟେ ଫଟୋ ସୁଟ୍ ହେଇ ସାରିଲା ପରେ ସାଙ୍ଗମାନଙ୍କର ସାଙ୍ଗେ ଗୁଟେ ଫଟୋ ହେଇକରି ଆଜିର ଭ୍ଲଗ୍ କେ ଇନ ରଖମା।